ମହାପୁରୁ କେନ୍ତା ବାହାରଲା, କାଏ ଆରି କେବେ ବାହାରଲା, ତ ଆରି କେନ୍ତା କରି ଲୋକମନ ଜାନି ଜାନି ଆଇବାଇ ଚେ, ସବକେ ପଚାରବୁ। ଆମର ପୂଜାରୀ ଆଜ୍ଞା ଅଛେ, ମହାପୁରୁକେ ଦର୍ଶନ କରି କରି ବାହାରଲା, ତ ପଚାରବୁ କେନ୍ତା କରି ଜାନଲା, କେନ୍ତା କରି ଜାନଲା ଆଜ୍ଞା। ହାଇ ଗାଇସ୍, ମୁଇଁ ତମର ମିଷ୍ଟର ନବରଙ୍ଗପୁରିଆ ନୁନା ମୋହନ ସାନ୍ତା। ତ ଆଜିର ଭିଡିଓ କେନ୍ ଟିକେ ଇଣ୍ଟରେଷ୍ଟିଂ ହେବାକେ ଗଲାନି ଗାଇସ୍। ତ ଆମର ଗାଁ ପାଖେ ଗୋଟେ ଘରେ ଶିବଲିଙ୍ଗ ବାହାରଲା ଚେ, ତ ଆଜି ଶୁନବାକେ ପାଇଲୁ। ତ ବହୁତ ଦିନ ହେଲା ବି ଏଟା କାଲି ପ୍ରତିଷ୍ଠା କରଲା, ତ ଆମେ ନାଇଁ ଜାନିରଲୁ। ଆଜି ଯିବୁ, ସେନେ ଯାଇକରି ପଚାରବୁ ସେଥିର ପୂଜାରୀକେ କେବେ ବାହାରଲା, କାଏ ହେଲା, ତ ତାର କେନ୍ ଟିକେ ଇଣ୍ଟରଭ୍ୟୁ ନେବୁ। ତ ଭିଡିଓ ଲଗେ କଣ୍ଟିନ୍ୟୁ ବନି ରୁହା। ତ ଗାଇସ୍, ଫାଇନାଲି ଆସିକରି ଭଗବାନ ବାହାରଲା ଲଗେ କେଟି ଗଲୁ ଅଛୁ, କରଣ୍ଡିଆଗୁଡ଼ା, କାଣ୍ଡା ପଞ୍ଚାୟତ, ଉମରକୋଟ ବ୍ଲକ। ତ ଯିବୁ ଭିତରେ ଗଲେ ବୋଲେ ପଚାରବୁ ପୂଜାରୀ ଆଜ୍ଞାକେ, ତ ଲୋକ କେନ୍ତା ଆଇଲାନି, ଆରି ଭଗବାନ କେନ୍ତା ସତ୍ ହେଲାନି। ଦେଖି ପାରୁଥିବ ଲୋକ ମନ ମିଶାଇ ଦେ ସବୁ ଆସିଲେ। ତ ଫାଇନାଲି ଏବେ ଇ ଘରେ ଆଏ, ତ ଯାଇକରି ତମକେ ଦେଖେଇବୁ, ଆରି ଆଜ୍ଞା ମନକେ ପନ ପଚାରବୁ, ସବୁ ଲୋକ ଅଛେ ଭିତରେ। ତ ଚାଲ। ମହାପୁରୁକେ ଦର୍ଶନ କରି କରି ବାହାରଲା, ତ ପଚାରବୁ କେନ୍ତା କରି ଜାନଲା, କେନ୍ତା କରି ଜାନଲା ଆଜ୍ଞା? ଆଜ୍ଞା, ଆମର ସାହି ଲୋକ କହିଲେ ନାଇଁ, ମହାପୁରୁ ବାହାରଲା ଅଛି କରଣ୍ଡିଆଗୁଡ଼ା ନେ ବଲବାକେ। ମୁଇଁ ଦେଇକି ବୋଲିକରି ଦର୍ଶନ କରବା। ଆଇଲା, ହଁ। ଦେଖିଛି। ହଁ। ଦେଖଲା। ଦେଖିଲି ଆଜ୍ଞା। ଦର୍ଶନ କଲା। ତ ଆଜ୍ଞା ମନ ମିଶା ଭଗବାନକେ ଦର୍ଶନ କରଲା, ତାକର ସାହିର ଲୋକ କହିଲା କନ ଭଗବାନ ବାହାରଲା ଅଛି ବୋଲିକରି। ମହାପୁରୁ କେନ୍ତା ବାହାରଲା, କାଏ ଆରି କେବେ ବାହାରଲା, ତ ଆରି କେନ୍ତା କରି ଲୋକ ମନ ଜାନି ଜାନି ଆଇବାଇ ଚେ, ସବକେ ପଚାରବୁ। ଆମର ପୂଜାରୀ ଆଜ୍ଞା ଅଛେ। ତ ଆଜ୍ଞା, ଏଇଟା ଭଗବାନ କେବେ ବାହାରଲା ଆଜ୍ଞା? ଶିବରାତ୍ରିକେ, ହଁ। ହେଲେ କେନ୍ତା କରି ମହାପୁରୁ ବାହାରିଛି ସେ ବୋଲତେ ତମେ ଜାନଲ? ଏଇ ଏମିତି ଡେଙ୍ଗ୍ ଏମିତି ରହିଲା, ଏଟା ଦିନ ପୁରା ବାହାରିକିନା ଏଠି କାଇ ଗର୍ଜି ଗଲା, ସାପ ପୁରା ହେଇକିନା ଭଁ ଭଁ କଲା। ତାଙ୍କ କାଇଟା ଦେଖିଲି, ବାହାରି। ହଁ। ହେଲେ ଏଇଟା କେତେ ଦିନ ହେଲାନି ଆଜ୍ଞା ବାହାରି କରି? ଡେଙ୍ଗୁର। ହଏ। ଡେଙ୍ଗୁର ପୁରା ବାହାରଲାଟା ଗୋଟେ ବର୍ଷ ହେଲା। ଆର୍ ଲିଙ୍ଗ ଏବେ ଯୋଉଟା ବାହାରଲା, ହଏ। ଏଇଟା 6 ମାସ। 6 ମାସ ଖଣ୍ଡେ ହେଇଛି। 6 ମାସ ଏମିତି ହେଇଛେ ତ ଭଗବାନ ବାହାରି କରି, ତ କୁନି ଲୋକ ନାଇଁ ଜାନିରଲେ, ଏବେ ଏବେ ଜାନବାଇଛେ। ତ ଆଜ୍ଞା, କେବେ ପ୍ରତିଷ୍ଠା କରଲା ଆଜ୍ଞା? ପ୍ରତିଷ୍ଠା ମିଶା କାଲି ହେଲା ଛେ। ତ ସବୁ ପୂଜାରୀ ଆଜ୍ଞାକେ ମିଶା ପଚାରଲୁ, ସବୁ ଲୋକକେ ପଚାରଲୁ, ତ ଇଣ୍ଟରଭ୍ୟୁ ଦେଖଲାସ, ଆରି ସବୁ ଯେତକି ଲୋକ ଦର୍ଶନ କରକେ ଆସିରଲା, ମା ଭଉଣୀ ମନକେ ସବୁକେ ପଚାରଲୁ କି ଇତି ଆଗରନୁ ଆଗା ଭଗବାନ ବାହାରି ହେଲା, ତ ପ୍ରତିଷ୍ଠା ହେବାକେ ଆକା ସବୁ ଲୋକ ଜାନଲା, ଆମେ ମିଶା ଜାନଲୁ। ତ ସେ ଆଜ୍ଞାକେ ମିଶା ପଚାରଲୁ, ତାକର ସାହିର ଲୋକ କହିଲା କି ସେ ମିଶା ଜାନଲା, ତ ଏନ୍ତି ଆକା ସବୁ ଲୋକ ଏବେ ଏବେ ଜାନଲାଇନି। ତ ତମକେ ଡିଟେଲ୍ସ ସବୁ ମୁଇଁ କହିଦେବି, କୋନ ଲଗେ ରାସ୍ତା କାଏ ଅଛି, କେନ୍ତା କରି ଆଇବାସ। ତ କାଣ୍ଡିଆଗୁଡ଼ା ଆଇବାର ରାସ୍ତା କିଛି କହିଦେଲିନି। ତ ଇ ବାଟଲେ ଆଇଲେ ଅଧିକାରଗୁଡ଼ା ଆଇବାଟା, ଆରି ଏନ୍ତି କିଛି ଅଛି, ସିଧା ପଲାଇଲେ ଆଦିବାସୀ, ଆରି ଡାଇରେକ୍ଟ ଲେଫ୍ଟ ବାଟେ କଟିଂ କରବାସ। ତ ଇତି ଆସିକରି ପଚାରି ଦେଲେ ମିଶା କହେବାଇ କି ଭଗବାନ କାର ଘରେ ବାହାରଲା ଅଛି ବୋଲିକରି। ତ ଭିଡିଓ ଭଲ ଲାଗିଲେ ଲାଇକ୍ କରା, ସେୟାର କରା, ଆରି ସବସ୍କ୍ରାଇବ୍ କରବାକେ ପାସରା ନାଇଁ। ତ ଧନ୍ୟବାଦ।